ହ୍ୟାଲୋ ଫ୍ରେଣ୍ଡସ୍, ଆଜି ଗୁଟେ ନୂଆ ୱାଟରଫଲ୍ ଏକ୍ସପ୍ଲୋର କର୍ମା, ଯେନ୍ଟା କି ଆଗରୁ କେହି ଦେଖିନଥିଲେ ୟୁଟ୍ୟୁବ୍ ଥି, ଫାର୍ଷ୍ଟ ଟାଇମ୍ ଏ। ସେଟା ହେଲା ଜଟାବନେ ଅଛେ, କିଞ୍ଜିରକେଲା ଗଲା ବାଟେ। ତ ଦେଖୁନ୍, ଆଜି ଭିଡିଓ ଷ୍ଟାର୍ଟ କର୍ମା, ନୂଆ ୱାଟରଫଲ୍ ଦେଖମା, କେନ୍ତା ଲାଗ୍ବା ଭିଡିଓଟା ଜରୁର। ତ ଦେଖୁନ୍ କିଛି ତାର୍ ଫଟୋ, ଜାଗାଟା ବହୁତ ବଢ଼ିଆ ଲାଗଲା, ନୂଆ ଜାଗାରେ ଅଛେ, ଲେକିନ୍ କାର୍ ଥି ଯାଇ ନି ପାରନ୍, ବାଇକ୍ରେ ଯାଇ ଲାଗ୍ବା। କନକଚୂଡ଼ା ନୁ ଗଲା ବାଟେ, କିଞ୍ଜିରକେଲା ନି ପହଞ୍ଚିଥିବେ, ରାଇଟ୍ ସାଇଡ୍। ଆଗ୍ ଭିଡିଓ କଣ୍ଟିନ୍ୟୁ କରତେ ଯିବେ, ବାଟ୍ ବି ଦେଖାବି। ତ ଚାଲୁନ୍, ଆଜି ନୂଆ ଜାଗା ଏକ୍ସପ୍ଲୋର କର୍ମା, କିହେ ୟୁଟ୍ୟୁବ୍ ଥି ନିହା ଛାଡ଼, ନୂଆ ଜାଗା, ନୂଆ ୱାଟରଫଲ୍ ଏ। ତ ଭିଡିଓ ଷ୍ଟାର୍ଟ କର୍ମା। ମହୁଲପାଲି ନୁ ତସଲାଡିହି ଗଲା ବାଟେ ଆପଣ ଆଗ୍ ଦି ଯିବେ, କନକଚୂଡ଼ା ପଡ଼ବା। ଇଟା କନକଚୂଡ଼ା ଗାଁ ଯାଉଛୁଁ, ଦେଖୁନ୍, କନକଚୂଡ଼ା ଗାଁ ଏ, କେତେ ବଢ଼ିଆ ନଜାରା ଅଛେ, କେତେ ବଢ଼ିଆ ଲାଗୁଛେ ଜାଗା ମାନକେ ଦେଖୁନ୍। ଇ ତଲଟା ବି ପାନି ଯିସି, ବ୍ରିଜ୍ ଏ, ତାର୍ ତଲେ ବି ପିକନିକ୍ ମାନେ କରସନ୍, ଭଲ୍ ଜାଗାଟେ ସେ ଜାଗାଟା ବି। ଆମର୍ ଦାଦା ଆଉ ନି ଆସିଥିଲେ ବେଲେ ଗୁଟେ ଛକରେ ଟିକେ ବେଲେ ୱେଟ୍ କରୁଥିନୁ। ଦେଖୁନ୍, ସେନେ ସେ ଘର୍ ମାଲିକ୍ କୁକରା ଚିମରା ରଖିଥିଲା। ଆଘର୍ କେନ୍ତା ଘର୍ ଦେଖୁନ୍, କୁନ୍ଦ୍ରୁ ମଡୁଆ ଗୁଟେ ଲାଗିଛେ, ଭଲ୍ କୁନ୍ଦ୍ରୁ କୁନ୍ଦ୍ରା ଫଏଲିଥିଲା ସେ ଜାଗାରେ। ଆଘର୍ ଘର୍ ମାନେ ଦେଖୁନ୍ କେନ୍ତା ମହୁଲ୍ ଶୁଖେଇଛେ, ଜରୁର୍ ଦାରୁ ଦୁରା ବନଉଥିବା। ଦେଖୁନ୍, ରାନୁ ବି ମଢ଼େଇଛେ। ଏନ୍ତା ଜାଗା ଥି ଦାରୁ ଦୁରା ସବୁ ବନା ହଉଛେ ଆଉ ତରା ଫଲିଆ ଅଛି ଜଙ୍ଗଲ ଥି। କୁକରା କୁକରି ସବୁ ରଖା ହେଇଛେ ଦେଖୁନ୍ ଘରରେ। ତ ଚାଲୁନ୍ ଏବେ ଯିବା ଫେରି। ଦେଖୁନ୍, ରାସ୍ତା ମାନେ କେତେ ବଢ଼ିଆ ଲାଗୁଛେ ଯେ, କଟେନ୍ ମାନେ ବି ସିଆଡ଼ର୍ କେନ୍ତା ଅଛେ ଦେଖୁନ୍, ଭଲ୍ ଲାଗୁଥିଲା ଦେଖବାର୍ ଲାଗି। ଇଟା ଆକ୍ଚୁଆଲି ଜାଗାଟା କିଞ୍ଜିରକେଲା ଗଲା ବାଟେ, ମାନେ ଇ ତସଲାଡିହିରୁ ଯେନ୍ କିଞ୍ଜିରକେଲା ଗଲା ବାଟେ, ବାଇଲଜୁରି ଆଡ଼େ ନି, ସିଆଡ଼େ ଗଲା ବେଲେ ଆମର୍ ଜଟାବନ୍ଦ କହିକିରି ଗୁଟେ ଗାଁ ଅଛି, ସେ ଗାଁରେ ହିଁ ୱାଟରଫଲ୍ଟା ଅଛି। ତ ଦେଖୁନ୍ ରାସ୍ତା ମାନେ, ଇଟା ଇ ଜାଗାଟା, ଇ ଛକରୁ ହିଁ ରାଇଟ୍ କଟିଲା, ଆଗାଡ଼ି ଯିବେ ତ କିଞ୍ଜିରକେଲା ପହଞ୍ଚିଯିବେ। ଇ ଛକରୁ ହିଁ ରାଇଟ୍ କଟବେ, ସେ ରାଇଟ୍ କଟ୍ ଦେଇକିରି ହିଁ ଆମେ ଯିମା ଜଟାବନ୍ଦ ଗାଁକେ। ଏଟା ମୋର୍ ବହେନ୍ ଟିକେ ନୂଆ ଗାଡ଼ି ଥି ଟିକେ ବସିକିରି ଆସ୍ଲା। ତାପରେ ଇ ରାସ୍ତା ଦେଇକିରି ଦେଖୁନ୍ ଯିମା, ଏଇଟା ହିଁ ରାସ୍ତାଟେ। ଆପଣ ଅଲଗା ରାସ୍ତା ନି ଧରବେ, ନାଇହେଲେ ଫେର୍ ଅଲଗା ହେଇଯିବା। ଏଇ ରାସ୍ତାରେ ହିଁ ଯିବେ। ଦେଖୁନ୍, ଏଟା ଘର୍ ମାନେ ଦେଖୁନ୍ ସେନେ, ଜଟାବନ୍ଦ ଗାଁ। ଜଙ୍ଗଲ ଥି କେନ୍ତା ଗାଁ ମାନେ। ଲୋକମାନେ, ଦାମୁର ଦୁଇଟା ବି ଅଛନ୍। ବଢ଼ିଆ ଲାଗୁଛେ। ଇନେ ପୁରା ପିଓର ଅକ୍ସିଜେନ ମିଲୁଛେ, ରୋଗ ରୁଗା ବି ନି ହଉଛେ। ଏନ୍ତା କଞ୍ଚା ରାସ୍ତା ବେଲେ କାର୍ ଆନବେ ପରିବେଶ ଅସୁବିଧା ହେବା। ଏଇଟା ବାଇକ୍ ଘର୍ ମାନେ କେତେ ସୁନ୍ଦର ଲାଗୁଛେ। ବାଇକ୍ ରାସ୍ତା, ଏଇ ୱାଟରଫଲ୍। ବଢ଼ିଆ ଲାଗୁଛେ ଜାଗା ମାନକେ ଯେ। ଇନୁ ଦେଖୁନ୍, ରାଇଟ୍ କଟବେ, ଲେଫ୍ଟ ନି କଟବେ, ଲେଫ୍ଟ ଆଡ଼େ ଗଲେ ଅଲଗା ରାସ୍ତାଟା। ଦେଖୁନ୍, ହେନୁ ରାଇଟ୍ କଟବେ ଆଉ ସିଧା ଯିବେ। ଆଘେ କେନ୍ତା ଦେଖୁନ୍ ଜଙ୍ଗଲ ମାନେ ଥିଲା, ପରିବେଶ କେତେ ବଢ଼ିଆ ଥିଲା। ଏଥି କାଁଜେ ରୋଗ ବାଗ ହେବା, ଆଘେ ସବୁ ପିଓର ଅକ୍ସିଜେନ ପାଉଥିଲେ। ଏଖେନ୍ ଟାଉନ୍ ଥି ତ ଦେଖୁଛନ୍, ଧୁଇଲ୍ ବାଏଲ୍ କେତେ ଉଡୁଛେ ରାସ୍ତା ମାନେ। ପରିବେଶ ଦେଖୁନ୍ କେତେ ସଫା। ଜାଗା ମାନକେ ଆମର ଇଆଡ଼େ ତ କେତେ ଡଷ୍ଟ, ଧୁଇଲ୍ ବାଏଲ୍ କେତେ ଉଡୁଛେ ଦେଖୁନ୍। ଇଆଡ଼େ ଥିବେ ବେମାର ହେଲେ ନି ହେ, ବଢ଼ିଆ ଶାନ୍ତି ବାୟୁ ପବନ ବଢ଼ିଆ ଲାଗୁଛେ ଦେଖୁନ୍ ଜାଗା ମାନେ। ଦେଖୁନ୍ ରାସ୍ତା ମାନେ କେନ୍ତା ଅଛି, ଟିକେ ଉତରି ଲାଗଲା, ଏଇଟା ପୁରା ଉତରେନ୍ ଅଛି ତଲଟା ରାସ୍ତାଟା। ଗାଡ଼ି ମାନେ ରଖିଦେଲୁ ଦେଖୁନ୍। ଇଟା ଦେଖୁନ୍, ଜାଗାଟା ପହଞ୍ଚି ଆସିଲୁନ। ଇଟା ତଲ୍ ଆଡ଼େ ଉତରବେ, ସେନେ ଗାଡ଼ି ରଖିଦେଲୁ, ତଲ୍ ଆଡ଼େ ଯିବେ। ଆଉ ଇ ତଲେ ନ ଉତରମୁ, ଯେନ୍ଟା କି ଟିକେ ରାସ୍ତା ପୁରା ଖରାପ ଅଛି। କେହି ଲୋକ୍ ନିହାତ ଜାଗାଟା ଜାନତ୍, ନି ଯାଆତ୍, ଆଦେ ତଲ୍ ହେଇକି ଯିବେ। ଦେଖୁନ୍, କେନ୍ତା ଘାସ ଘୁସି ସବୁ ଫଟେଇକି ଯାଇ ଲାଗଲା। ଜାଗାଟା କେନ୍ତା ଅଛି ଦେଖୁନ୍। ଏଇ ଭିତର ପଟେ ହିଁ ଯାଇକା ଯେ ପଡ଼ବା, ତଲ୍ ଆଡ଼େ ଉତରବେ। ଦେଖୁନ୍, ପାଏନ୍ ଗୁରା କେନ୍ତା ପଝରିକିରି ଫେର୍ ଯାଉଛେ ରାସ୍ତା ଦି ସେ ଜାଗାରେ। ଦେଖୁନ୍, ଜାଗାଟା ପହଞ୍ଚି ଯାଇଛୁଁ। ଏଇଟା ପହେଲା, ଏଇଟା ପାଏନ୍ ଝରୁଛେ ଗୁଟେ ଫାର୍ଷ୍ଟ ସ୍ପଟ୍‌ଟା। ଏଇଟା ପହଞ୍ଚି ଗଲୁ ଜାଗାର। କେନ୍ତା ଲାଗୁଛେ ଦେଖୁନ୍ ଜାଗାଟା ପୁରା। ତ ଜାଗାକେ ଦେଖାମା, ଦେଖୁନ୍। ଦେଖୁନ୍ ହେନର୍ ଜାଗା ମାନେ କେନ୍ତା ଲାଗୁଛେ। ଏଟା ପହେଲା ସ୍ପଟ୍ ଏ, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଜାଗାଟା। ଆମେ ବି ଫାର୍ଷ୍ଟ ଦେଖୁଛୁଁ, ହେଥିଲାଗି ଭଲ୍ ଲାଗୁଛେ। ନୂଆ ଜାଗାଟା ଯେନ୍ତା ହେଲେ ଭଲ୍ ଲାଗ୍ସି କହୁଁ। ଦେଖୁନ୍ କେତେ ସଫା ପାନି, କେତେ ବଢ଼ିଆ ଲାଗୁଛେ କେନ୍ତା ଜାଗାଟା। ଇନେ ମକଡ଼ି କିରା ବି ବହୁତ ଥିଲେ। ଗୁଟେ ଆଖି ବେଟା। ଆମର୍ ଦେଖୁନ୍ କୁନୁ ଛୁଆ ବି ପଲେଇ ଆସିଛେ, ତାକେ ବି କେତେ ବଢ଼ିଆ ଲାଗୁଛେ ଦେଖୁନ୍, ମସ୍ତ ଲାଗୁଛେ ଜାଗାଟା। ଯେତ୍କି ତଲ୍‌ଦି ଯିବେ ହେତ୍କି ପାନି ପଡୁଛେ, ହେତ୍କି ଭଲ୍ ଭଲ୍ ଜାଗା ଅଛେ। ତ ଯିମା ଆଗାଡ଼ି, ଦେଖାମା ଭିଡିଓ, କେନ୍ତା କେନ୍ତା ଜାଗା ମାନେ ଅଛେ ତଲ୍ ଆଡ଼େ। ବଢ଼ିଆ ଲାଗୁଥିଲା ଜାଗାଟା, ପୁରା ଶାନ୍ତି ଜାଗା ଏ, କେହି ନି ଯିବାର୍। ଏଖେନ୍ ବାଟ୍ ଘାଟ୍ ବି ନି ଦେଖିଥିଲେ ଲୋକମାନେ, ଫେର୍ ଯିବେ, ଜାଗାଟା ବତେଇ ଦେଇଛନ୍ ବି। କେତେ ବଢ଼ିଆ ଜାଗା ଅଛି, ବୁଲି ଆସବେ ସାଙ୍ଗସାଥି ସାଙ୍ଗେ। ଆମେ ଯୋଉ କେତେ ବଢ଼ିଆ ପାନି ପଡୁଛେ, ପୁରା ସଫା ପାନି ପଡୁଛେ। ଦେଖୁନ୍, ଜାଗା ମାନେ ଟିକେ ସିଙ୍ଗି ଥିଲା ବର୍ଷା ମାସେ, ଦେଖି ଚାହିଁକିରି ଟିକେ। ଏଇଟା ସଭେ ଦେଖୁନ୍ ଗୁଟେ ଗୁଟେ ଏଇଟା ଉତରୁଛୁଁ ଦେଖବାର୍ ଲାଗି ଜାଗା ମାନକେ। ଟିକେ ଶିଉଲି ରହିଥିଲା ବେଲେ ଟିକେ ଦେଖିକି ଚାହିଁକି ଉତରବେ ବର୍ଷା ମାସେ ତ। ଦେଖୁନ୍ କେତେ ଜାଗାଟା ବଢ଼ିଆ ଲାଗୁଛେ ଯେ। ଜଙ୍ଗଲଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଜଙ୍ଗଲ ଦେଖବାର୍ ଲାଗି। ସବୁଆଡ଼େ ଗ୍ରୀନ୍ ଗ୍ରୀନ୍। ଇଟା ସେ ଝାଡୁ ଯେନ୍ ବନସି ଯେ ଗଛଟେ, ସେ ଫୁଲ୍ ଫୁଟଲେ ତାର୍ ଝାଡୁରେ ଝାଡୁ କରାହେସି। ଇଟା ଦେଖୁନ୍ ଚକନି ଟିପା ହେସି ପତରରେ। ମୁର୍ଲା। ଯେତ୍କି ଯାବେ ହେଲା ଏ। ଉଠା, ଉଠା, ଉଠା। ସବୁ ଦେଖୁନ୍ ମକଡ଼ି ଅଛନ୍। ଏକଲା ହିଁ ପଲେଇ ଆସିଛେଁ ଦେଖବାର୍ ଲାଗି ତଲ୍ ଆଡ଼େ ଟିକେ କେନ୍ତା ଅଛି ଜାଗାଟା। ଦେଖୁଥିବେ ମାନକେ କେନ୍ତା ହେଇଛେ ଯିବାର୍ ଲାଗି ବି। ଇଟା ଏନ୍ତା ଯେତ୍କି ଉତରବେ ହେତ୍କି ଜାଗା ପାଇବେ, ଭଲ୍ ଭଲ୍ ଜାଗା ମାନେ ଅଛି। ଜଙ୍ଗଲଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ରାସ୍ତା ଗୁରା ଦେଖୁନ୍, ଇଟା ଡେଗି କରି ଯାଇ ଲାଗୁଛେ ଇଟା। ରାସ୍ତା ମାନକେ ଦେଖୁନ୍, ପଥର ପୁଥରା କେନ୍ତା ହେଇଛେ। ଆମର ତ ଆଉ ଜଣେ ଆସି ନି ପାରଲେ, ଯେନ୍ତା ପଥର ଥି ଆସବାର୍ ଅସୁବିଧା ଲାଗି। ଇଟା ଦେଖି ପାରୁଥିବେ, ଯେତ୍କି ଯିବେ ଆପଣ ହେତ୍କି ଦେଖିକି ବୁଲି ଆସି ପାରବେ ଜାଗାଟା। ଏନ୍ତା ଅନେକ ଅଛି। ହଲ୍ଦି, ଇଟା ଇନ୍ସୁଲିନ୍ ଗଛ୍, ତାରପରେ ଇଟା ସାରୁ ଗଛ୍, ସବୁ ହେଇଛେ ଇ ଜାଗାରେ, ଜଙ୍ଗଲେ ବି। ଦେଖି ପାରୁଥିବେ, ଇ ଜାଗାଟା ଖାଲି ମକଡ଼ିରେ ଭରପୁର ଅଛେ ଜଲା ଲାଗି। ପାରୁଥିବେ, ଅଦା ଗଛ୍ ବି ପାଇଛେଁ ସେ ଜଙ୍ଗଲେ। ଆଉ ଶୁଙ୍ଘି ବି ଦେଖିଲି, ପୁରା ଅଦା ଏ। କାମ୍ ଦେବା ଇଟା। ଜଙ୍ଗଲି ଅଦା ତ ଖାଇ ଦେଖମା। ଓହୋ, ହଁ, ହଁ। ଦେଖୁନ୍, ଇଟା କଙ୍କଡ଼ା ଟିକେ ଖୁଜବାର୍ ଥି ଲାଗିଛେଁ ମୁଇଁ। ଦେଖୁନ୍, କଙ୍କଡ଼ା ମାନେ ଟିକେ ମିଲୁଥିଲେ ଜାଗା ମାନକେ, କଙ୍କଡ଼ା ମାନେ ମିଲୁଥିଲେ। କେନେ ଅଛନ୍ କଙ୍କଡ଼ା ମାନେ? କିଏ କିଏ କଙ୍କଡ଼ା ଲାଗି ଖାଇବାର୍ ଲାଗି ମନ୍ କରସନ୍, ଜରୁର କହେବେ। ମକଡ଼ି ତ ପୁରା ଜଙ୍ଗଲ ଥି ଭରପୁର ଏ, ଦେଖି ପାରୁଥିବେ। କେହି ବି ଆସବାର୍ ନି ବେଲେ ଯାହାର ବି ଜଲା ନି କରବେ କେଁ, ହେଥିର୍ ଲାଗି ସବୁଆଡ଼େ ପୁରା ଜଲା ମାନେ କରିଛନ୍। ଇଟା ଦେଖୁନ୍, ଜଙ୍ଗଲି କୁନ୍ଦୁରୁ ଗଛ୍ ଏ, ଫୁଲ୍ ବି ହେଇଥିଲା ସେ ଜାଗାରେ। ଜଙ୍ଗଲି କୁନ୍ଦୁରୁ ପତର୍ ଦେଖୁନ୍। ଇଟା ଦେଖୁନ୍। ଆଉ ପାନ୍ ପତର୍, ଇଟା ପିତାଲୁ କନ୍ଦା। ଆଉ ସେ ଉପରଟା ପିତାଲୁ କନ୍ଦା ଲାଗିଛେ। ଇଟା ଦେଖୁନ୍, କଙ୍କଡ଼ାଟା ପୁରା କେନ୍ତା ଅଛେ ଯେ, ନଦୀ ବାଲା କଙ୍କଡ଼ା। ଦେଖୁନ୍, ଜଙ୍ଗଲଟା ପୁରା କେନ୍ତା ଲାଗୁଛେ ଯେ ଭାଉଁରେ, ମଜା ଲାଗୁଛେ। ଧରବାର୍ ଲାଗି ଚେଷ୍ଟା କରୁଥିଲି, ଟିକେ ଡର୍ ବି ଲାଗୁଥିଲା, ଭେଲ୍ ଚାବି ଚୁବା ଦେବା, କେଭେ ନି ଧରି, ତ ଟିକେ ଛେକିଥିଲି। ଦେଖୁନ୍ କଙ୍କଡ଼ାକେ, କାଏଁ କହେବେ, ଧରବାର୍ ଚେଷ୍ଟା କଲି ଯେ ଧରି ନି ପାରି, ଟିକେ ଡର୍ ବି ଲାଗୁଥିଲା। ଦେଖୁନ୍, କଙ୍କଡ଼ାଟା ଲୁକି ଦେଲା ସେ ପଥର ତଲଦି, ଏଟା ତାକେ ନି ଧରଲି। ଏଟା ସେ ଦେଖୁନ୍, ସେ ଫୁଲ୍ ଝାଡ଼ୁ ହେସି ଯେ ହେ ଗଛଟେ। ତ ଏଇଟା ସଭେ ଆମର ରେଷ୍ଟ କରୁଛନ୍ ଟିକେ। ଦେଖୁଛନ୍, ମକଡ଼ି ତ ସବୁଥି ଭରିଛନ୍। କେତେ ବଡ଼ ବଡ଼ ମକଡ଼ି, କିଏ ଡରସନ୍ ମକଡ଼ିକେ ଯେ। କେଡ଼େ ବଡ଼ ବଡ଼ ଅଛନ୍ ଦେଖୁନ୍। ଆମର ଦେଖ କୁନକୁତିରି ଛୁଆ, ଆମର ଚଗଲି କହିକି କେନା ଯାଉଛେ ଯେ, ବହୁତ ହିମ୍ମତ ବାଲି ଏ। କେତେ କ୍ୟୁଟ୍ ବି ଦିଶୁଛେ ଦେଖୁନ୍। ୟା ଜମ୍ପ କରିକି ଚଘି ଯାଉଛେ ପୁରା। ବହୁତ ପହଲବାନ ଏନ୍ ଦେଖୁଛନ୍ କେତେ ଆଟେ। ଓ, ସଲି ଯାଉଥିଲା ଛୁଆଟା, ଫିର୍ ଉଠଲା। ଜୟ ମା ଶକ୍ତି ଦେ କହିକି ଫେର୍ ଆମର୍ ଛୁଆ ଉଠିଗଲେ ଆଉ ଖୁସ୍ ଅଛନ୍ ବହୁତ। ମୁଇଁ ବି ସଲି ଯାଉଥିଲି। ଦେଖୁନ୍, ଟିକେ ଜାଗାଟା ଯାହା ହେଲେ ବର୍ଷା ମାସେ ଟିକେ ସଲୋ ରହେସି, ହେଥିଲାଗି ଟିକେ ଆପଣ ବି ଆଇଲେ କେୟାରଫୁଲ୍ ହେବେ। ଇଏ ଗଛଟା ବି ଟିକେ ହଲୁଥିଲା ଧରୁଥିଲି ବେଲେ, ହେଥିଲାଗି ଯେନ୍ଟା ବି ମାରବେ କି ଚଢ଼ବେ, ଟିକେ ଦେଖିକି ଚଢ଼ବେ। ଏନ୍ତା ଜାଗା ମାନକେ ଟିକେ ଖତରା ରହେସି। ଏଇଟା ଦେଖୁନ୍, କେତେ ବଢ଼ିଆ ଲାଗୁଥିଲା ଯେ। ଏଠି କାଣା ଭେଲ୍ ଥିବା କହିକି ଦେଖୁଥିନୁ, ଚକୋଲେଟ୍ ଥିଲା ବେଲେ ଭେଲ୍ ମହୁ ମା କିଛି, କିଛି ନି ଥାଇ, ବୁଲାଟା ଥିଲା। ଦେଖୁନ୍ ଭିତରଟା, ଏଟା କିଛି ନିନ। ପାନି ଦେଖୁନ୍, ପୁରା ମସ୍ତ ପିଓର କ୍ଲିୟର ଦିଶୁଛେ, ମସ୍ତ ଫଟିକ୍ ଅଛେ, ଭଲ୍ ଲାଗୁଛେ। ଦେଖୁନ୍, କେନ୍ତା ପାନି ଝରୁଛେ ଯେ ବଢ଼ିଆ ଲାଗୁଛେ। ଏଇଟା ଖାଲି ବର୍ଷା ମାସେ ଆସବେ, ନଭେମ୍ବର ଭିତରେ ଜାଗାଟା। ଏଇଟା ଦେଖୁନ୍, ସେ ଯିବାର ଜାଗାଟା। ଖାଲି ଫେର୍ ଚଘେଇକି ଏଇଟା ପଲାମୁ। ସବୁ ଦେଖି ଦେଇଛୁଁ। ଫୁଲଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଲୋକ୍ ଭୁଜି କରି ଆସୁଛନ୍। ଦେଖୁନ୍, ଚୁହ୍ଲା ମାନେ ବି ଅଛେ। ପୁରା ଦିନ ଖାଡ଼ି। ବଢ଼ିଆ ପିକନିକ୍ ସ୍ପଟ୍ ହେବା। ଫାଇନ୍ ପତର। ଏଟା ଫାଇନ୍ ପତର ଗଛ୍ ଗୁଟେ ଅଛେ। ଦେଖୁନ୍, ପତର ଟିକେ ତୁଲି ପକାସୁଁ କହେନୁ ଗଲା ବେଲେ। ଏଟା ତୁଲିକି ପଲାମୁ। ଭିଡ଼ିଓ କେନ୍ତା ଲାଗଲା, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବେ। Thank you.